ଜୟ ଜଗନ୍ନାଥ। ମୋର୍ ସବୁ ଭାଇ ବହେନ୍ ମାନକୁ ରଥଯାତ୍ରାର ବହୁତ ବହୁତ ଶୁଭେଚ୍ଛା। ଆଜି ରଥଯାତ୍ରା, ତ ମୁଇଁ ଆପଣମାନକୁ ମା ଲକ୍ଷ୍ମୀ ଆଉ ପ୍ରଭୁ ଜଗନ୍ନାଥଙ୍କର ଗୋଟିଏ ଫେଭରେଟ୍ କନିକା ଭୋଗ ବନାବାର୍ ଶିଖାମି। ତ ଚାଲୁନ୍ ଷ୍ଟାର୍ଟ କର୍ମା। କାନିକା ବନାବାର୍ ଲାଗି ଆମକୁ ଦରକାର ଭଲ୍ ବାସମତୀ ଚାଉଲ୍। ଚାଉଲ୍କେ ଭଲ୍ କରି ତିନ୍ରୁ ଚାର୍ ଥର୍ ଧୁଇଦେବେ ଆଉ 15 ମିନିଟ୍ସ ଲାଗି ବୁତରେଇ ଦେବେ। ଏବେ ଗ୍ୟାସ୍ରେ କଢ଼େଇ ବସେଇ କରି 2 ଚାମଚ ଦେଶୀ ଘିଅ ନେମା। ଘିଅଟା ଗରମ ହେଇଗଲେ ଇଲାଚି, ଲବଙ୍ଗ, ଗୋଟମରିଚ, ତେଜପତର, ଦାଲଚିନି, ଚକ୍ରି ଫୁଲ୍ ନେଇଯିମା। ଆଉ ସେଟାକେ ଟିକେ ଭାଜି କରି କାଜୁ କିସମିସ୍ ଦେଇକରି ବି ଭାଜି ଦେମା। କାଜୁ କିସମିସଟା ପୁରା ସରସର ହେଇଥିଲେ ଏକା ଭଲ୍ ଲାଗ୍ସି। କାଜୁକେ ଟିକେ ଲାଲ୍ ଲାଲ୍ କରି ଭାଜ୍ମା। କାଜୁ କିସମିସଟା ଭାଜି ସାରଲେ ଆମେ ଯେନ୍ ବୁତରିଥିଲା ବାସମତୀ ଚାଉଲ୍, ସେଟା ପାଏନ୍କେ ନିଝରେଇ ଦେମା ଆଉ ତାକେ ଦେଇଦେମା ଆଉ ଟିକେ ଭାଜି ଦେମା। ବେଶୀ ନାଇଁ ଭାଜବେ, ଟିକେ ଏକା ଭାଜବେ। ବେଶୀ ଭାଜଲେ ଚାଉଲଟା ସବୁ ଭାଙ୍ଗିଯିବା। ଯେତ୍କି ଚାଉଲ୍ ନେଇଥିବେ, ତାର୍ 1.5 ଗୁଣ୍ ପାଏନ୍ ନେବେ, ଯେନ୍ଥି ଲାଗି କି କାନିକାଟା ପୁରା ଝୁରଝୁରିଆ ହେବା। କାନିକା ବନାବାର୍ ମେନ୍ ହଉଛେ ପାନିର ମାପ। ଯଦି ପାନିର ପରିମାଣଟା ଠିକ୍ ନାଇଁ, ତ କନିକା ବି ଭଲ୍ସେ ନାଇଁ ହୁଏ। ତ ଆପଣମାନେ ସବୁବେଲେ ଯଦି 2 କପ୍ ଚାଉଲ୍ ନଉଛନ୍, ତ 3 କପ୍ ପାନି ନେବେ। ଏବେ ଦେଖୁନ୍, ମୁଇଁ ପାନି ବି ଦେଇଦେଲିନ, ଆଉ ତାକେ ଟିକେ ଭଲ୍ସେ ଘାଣ୍ଟି ଦେଲି। ଭଲ୍ସେ ମିଶେଇ ମୁଶା ଦେଇକରି 12ରୁ 15 ମିନିଟ୍ ତକ୍ କଭର୍ କରିଦେମା, ତ ଚାଉଲଟା ଭଲ୍ସେ ପୁରା ସିଝିଯିବା। ଏବେ କାନିକା ଲାଗି ଗୁଟେ ମସଲା ବନାମା। ଦେଖୁନ୍, ମୁଇଁ ନେଇଯାଇଛେଁ ଜିରା, ଦାଲଚିନି, ତେଜପତର, ଇଲାଚି, ଲବଙ୍ଗ, ସବୁ ନେଇକରି ଗ୍ରାଇଣ୍ଡିଙ୍ଗ କରିଦେବେ। ଆପଣ ଚାହିଁଲେ ହେମଦସ୍ତାରେ ବି କୁଟି ପାରବେ। ଆଉ ଏବେ ମୁଇଁ ଗୁଡ଼ ନେଇଯାଇଛେଁ। ମୁଇଁ ଲିକ୍ୱିଡ଼ ବାଲା ଗୁଡ଼ ନେଇଛେଁ, ଆପଣମାନେ ଚାହିଁଲେ ସେ ଗୋଲ ଗୋଲ ଟାଇପ୍ରଟା ବି ନେଇପାରବେ। ଆଉ ଏବେ ଯେନ୍ ଆମେ ବନେଇଥିଲା ପାଉଡର ମସଲା, ତ ତାକେ ଦେଇଦେମା। ଇ ମସଲାର ବାସ୍ନା ପୁରା ଏତେ ଯେ କିନି ଆପଣ ଯେତେବେଲେ ରାନ୍ଧୁଥିବେ, ଘର୍ ପୁରା ମହକି ଯିବା ପୁରା ଏତ୍କି ଯେ, ଆଉ ଆପଣଙ୍କର ପଡ଼ୋଶୀମାନେ ବି ଜାନବେ ଯେ ଆପଣ କାନିକା ବନଉଛନ୍। ଗୁଡ଼ ଆଉ ମସଲା ଦେଲା ପରେ ତାକେ ବିଲକୁଲ ବି କିଛି ଘଣ୍ଟା ଘୁଣ୍ଟି ନାଇଁ କରବେ, ଆଉ ହେନ୍ତା ହିଁ କଭର୍ କରିଦେବେ। 5 ମିନିଟ୍ ଲାଗି ଗ୍ୟାସ୍କେ ସିମ୍ କରିଦେବେ। ଏବେ ଦେଖୁନ୍, ଆମର୍ କାନିକାଟା ପୁରା ରେଡ଼ି ହେଇଗଲା, ଆଉ କେତେ ସୁନ୍ଦର ଆଉ ପୁରା ଝୁରଝୁରିଆ ହେଇଛେ। ତ ଆପଣମାନେ ବି ଇ ରଥଯାତ୍ରାରେ କାନିକା ବନଉନ୍ ଆଉ ଭଗବାନକେ ଭୋଗ ଲଗଉନ୍। ଆଶା କରୁଛେଁ ମୋର୍ କାନିକା ରେସିପି ଆପଣମାନଙ୍କୁ ଭଲ୍ ଲାଗିଥିବା। ଭିଡ଼ିଓଟା ଟିକେ ଲାଇକ୍ କରିଦେବେ ଆଉ ଆମର୍ ଚ୍ୟାନେଲ୍ ଫ୍ଲେଭର୍ ଫ୍ୟୁଜନ୍କେ ସବସ୍କ୍ରାଇବ୍ କରିଦେବେ। ଇ ରଥଯାତ୍ରାଟା ଆପଣମାନଙ୍କର୍ ଲାଗି ମଙ୍ଗଳମୟ ହଉ। ରହେଲି, ଜୟ ଜଗନ୍ନାଥ। ଫେର୍ ଦେଖା ହେମା ଆଉ ଗୁଟେ ରେସିପି ସାଙ୍ଗେ। ବାଏ।